ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ, ଜୟ ଗୁରୁ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ବହୁତ ଭଲରେ ଥିବେ। ଆମେମାନେ ବି ସମସ୍ତେ ବହୁତ ଭଲରେ ଅଛୁଁ। ଆଉ ଏଇଟା ଦେଖୁନ୍, ସୋମବାର ଦିନର ଭିଡିଓ ଏ। ଆଉ ସକାଲୁ ମୁଇଁ ଏଇଟା ଗାଧେଇ ପାଧେଇକରି ପୂଜା କରି ସାରିଥିଲି ନ। ଆଉ ଇଆଡ଼େ ଭାତ୍ ବସେଇଥିଲି। ଆଉ ଭାତେ ଦେଖୁନ୍, ଏଇଟା ବାଇଗଣ ଗୁଟେ ଦେଇ ନେଇଥିଲି ଗୋଟାଟା, ଆଉ ଟିକେ କାଟିକରି ବୋଲୁନ୍ ତ ଦେଇ ଦେଇଥିଲି ସିଝବା ବୋଲି। ଆଉ ସେଟା ମୁଇଁ ବାଇଗଣ ଭର୍ତ୍ତା କରବି। ଦେଖୁନ୍, ବହୁତ ବଢ଼ିଆ ହେଇଥିଲା, ଆପଣମାନେ ବି ଏନ୍ତା କରବେ। ଆଉ ମୁଇଁ କିନି ହେଟା ଗୁଟେ ଦେଖିଥିଲି ମୋବାଇଲ୍ ଥି, ୟୁଟ୍ୟୁବ୍ ନୁ, ଏନ୍ତା ବାଇଗଣ ଭାତ୍ ଥି ପକେଇକରି, ମାନେ ସେଟା ସିଝିଗଲା ବେଲେ ସେଟା ବାଇଗଣ ଭର୍ତ୍ତା ନା ସେ ଚିଟକି କରି ସେଟା ମାନେ ଖାଇଥିଲା, ବାକି ମୁଇଁ ସେଟା ଭର୍ତ୍ତା କରିଦେଇଥିଲି। ଆଉ ବହୁତ ବଢ଼ିଆ ସେଟା ସିଝି ଯାଇଥିଲା, ବଢ଼ିଆ ହେଇଥିଲା। ଦେଖୁନ୍, ଏଇଟା ବାଇଗଣକେ ମୁଇଁ ଛୁଡ଼ି ଛୁଡ଼ା କରି ମାନେ ଚିଟକି କରି ରଖିଥିଲି। ଆଉ ସେଥି ଆଲୁ ଗୁଟେ ବି ଦେଇ ଦେଇଥିଲି ସିଝାଲାଟା। ଆଉ ଏଟା ବରି ମୁଇଁ ଦଉଛେଁ। ଦେଖୁନ୍, ଉଏଲ୍ କଞ୍ଚା ମିର୍ଚା ଉଏଲ୍ କରି ଭାଜିଦେଲି, ଆଉ ଉଏଲ୍ ଟିକେ ଲାଲ୍ ହେଲା ବେଲେ ଏଟା ବରି ଦେଇଦେଲି। ବେଶୀ ଲାଲ୍ ନାଇଁ ହୁଏ, ଟିକେ ଟିକେ ମାନେ ସେନ୍ତା ହେଲା କି ବରି ଦେଇଦେଲି। ଆଉ ତାପରେ ଏକା ସାଙ୍ଗେ ବରି ଆଉ ଉଏଲ୍ ଦୁଇଟା ଲାଲ୍ ହେଇଯିବା। ତାପରେ ଦେଖୁନ୍, ପାତଲଘଣ୍ଟା ଦେଇଦେବି। ଆଉ ଆମର୍ ନିନି କିନି, ତାହାକେ ଯଦି ପଚରାବ କାଏଁ ତ ରାନ୍ଧମା ବଏଲେ ଖାଲି ବାଇଗଣ ଭର୍ତ୍ତା ବୋଲସି। ତ ଏଇଟା ବଜାରରୁ ଆନିଥିଲେ, ରବିବାର ଦିନ ବଜାରରୁ ତାର୍ ବାପା ବାଇଗଣ ଦେଖିଥିଲା ସେ, ବୋଇଲେ ଦେଲି ବାଇଗଣ ଭର୍ତ୍ତା କର ଗୋ ମା ବଏଲା। ସେ ଧୁବ୍ ଧୁବ୍ ବାଇଗଣ ନାଇଁ କେଁ, ଶୀତ୍ ମାସେ ହେଟା ଜହ ମିଲସି, ଗୋଲ୍ ଗୋଲ୍ଟା, ହେଟା ଆନିଥିଲେ। ଦେଖୁନ୍, ଏଇଟା ପାତଲଘଣ୍ଟା ଦେଇଦେଲି, ଆଉ ତାପରେ ନୁନ୍ ଦେଇଦେଲି, ଆଉ ଏଟା ଘାଟି ଘୁଟା ଦେଇକିରି ତାପରେ ଟିକେ ଢାପିଦେଲେ ପାତଲଘଣ୍ଟାଟା ସିଝବା। ଆଉ ତାପରେ ସେ ବାଇଗଣ ଯେନ୍ ମାନେ ଚିଟକିଲାଟା ରଖିଛେଁ, ସେଟାକେ ଦେଇଦେବି। ଦେଖୁନ୍, ଏଇଟା ଢାପିଦେଲି। ତାପରେ ଏଇଟା ଦେଖୁନ୍, ମାଖନ୍ ଫୁଲ୍ ଆନିଥିଲେ ତାର୍ ବାପା, ତ ମୁଇଁ ଏଇଟା ସବୁ ଛୁଡ଼ି ଛୁଡ଼ାକି ଧୁଇ ଧୁଆକି ରଖିଥିଲି ଭାଜବି ବୋଲି। ଆଉ ଏଇଟା ଦେଖୁନ୍, ଚାଉଲ୍ ଗୁଣ୍ଡ, ଆଉ ଚାଉଲ୍ ନା ବୁତରେଇ ବୋଲି ଗୁଣ୍ଡଟା ହେଟା ଘିନି ଆନିଥିଲି। ଆଉ ଚାଉଲ୍ ଗୁଣ୍ଡ ଥିରା ମୁଇଁ ମାଖନ୍ ଫୁଲ୍ ଭାଜବି। ତାପରେ ଦେଖୁନ୍, ଏଟା ପାତଲଘଣ୍ଟା ସିଝିଗଲା, ତ ସେ ବାଇଗଣ ଯେନ୍ ଚିଟକି ଥିଲେ ସେଟାକେ ଦେଇଦେଲି। ଆଉ ଏଇଟା ଏନ୍ତା କରି ଘାଟି ଘୁଟା ଦେଲେ, ତାପରେ ଏଇଟା ତ ହେଲା, ବାଇଗଣ ଭର୍ତ୍ତା ରେଡି ହେଇଗଲା। ଆଉ ଏଇଟା ସ୍କୁଲ ଯିବାର୍ ଲାଗି ଛୁଆମାନେ କିନି ମୁଇଁ ହରବର ତରବର ରାନ୍ଧୁଥିଲି, ତ ଏନ୍ତା କରିଦେଲି ଜଲ୍ଦି ହେବା ବୋଲି। ଆଉ ତାପରେ ଏଇଟା ଦେଖୁନ୍, ସେ ଚାଉଲ୍ ଗୁଣ୍ଡ ଥି ଏଇଟା ହଲ୍ଦି ଦେଇଦେଲି। ଆଉ ଏଇଟା କାଣା କି ମିର୍ଚା ଗୁଣ୍ଡ ବି ଦେବି ହେତି। ଦେଖୁନ୍, ଏଇଟା ମିର୍ଚା ଗୁଣ୍ଡ ଟିକେ ଦେଇଦେଲି। ଆଉ କିଛି ନାଇଁ ଦେଇନ ମସଲା ମସଲି, ବାଟଲା ମସଲା ବି ଦେଲେ ଭଲ୍ ହେସି, ବାକି ମସଲା ନାଇଁ ଦେଇନ। ଏନ୍ତା ଗୁଣ୍ ଗୁଣାଟା ଦେଇକି ନୁନ୍ ଦେଇଦେଲି। ଆଉ ଏଇଟା ଗୁଲି ଦେବି ଆଉ ସେଥି ବୁଥି ବୁଥି କରି ଏଇଟା ତାୱାନୁ ଭାଜବି ମାଖନ୍ ଫୁଲ୍। ଆଉ ମାଖନ୍ ଫୁଲ୍ କିନି ଗରମ୍ ଗରମ୍ ଖାଇଲେ ବହୁତ୍ ଭଲ୍ ଲାଗ୍ସି, ଥଣ୍ଡା ହେଇଗଲେ ଟିକେ ଭଲ୍ ନାଇଁ ଲାଗେ। ତ ଏନ୍ତି କିଏ ଗରମ୍ ଗରମ୍ ଖାଉଛି, ରାନ୍ଧିକି ତ ରଖିଦେଇଥିଲି। ଆଉ ସେ ଆମର୍ ଖାଇଲା ବେଲେ ଫିର୍ ଥରେ ଭାଜବି ବେଲେ ନାଇଁ ହୁଏ ହେନ୍ତା କରି। ତ ସବୁକେ ଏକେସରି ଭାଜି ଦେଇଥିଲି। ଆଉ ସକାଲୁ ଏଇଟା ରାନ୍ଧି ନା ପାରଲି ବେଲେ କିନି, ନିନି ପଲାଲା ସ୍କୁଲ, ଆଉ ତାର୍ ବାପା ଫିର୍ ନେଇ ନେଲେ ତାହାକେ। ଭାତ୍ ଘରେ ଥିଲେ ବେଲେ ନେଇଦେବ କେଁ ବୋଇଲେ ଯେ ହଁ ବୋଇଲେ, ବେଲେ ମତେ ହେରୁ ସୁସ୍ତା ଫିର୍ ରାନ୍ଧିଲି। ଆଉ ରାନ୍ଧି ରୁନ୍ଧା ସାରିକରି ତାପରେ ଏଇଟା ତାକେ ନେଇ ଦେସନ୍ ଭାତ୍। ଆଉ ଏଟା ଦେଖୁନ୍, ମାଖନ୍ ଫୁଲ୍କେ ହେନ୍ତା ଚାଉଲ୍ ସେ ପିଠଉ ଥି ବୁଥି ବୁଥି ଭାଜୁଛେଁ। ଆଉ ତାର୍ ଆର ଦିନ ମାନେ ମଙ୍ଗଳବାର ଦିନ ପୂଜନ୍ତିଆ ହେଲା କିନି ବେଲେ ଦୁବ୍ ବିଲ ଆନିଥିଲେ ତାର୍ ବାପା। ଆଉ ଦୁବ୍ ବି ବାଛି ବୁଛା ଦେଇଥିଲୁ। ଦେଖୁନ୍, ଭିଡିଓରେ ଦେଖୁନ୍ ବି, ଲାଷ୍ଟ ତକ୍ ଭିଡିଓ ଦେଖଲେ ଜାନିପାରବେ କେନ୍ତା କରି କାଣା କରୁଛୁଁ ଯେ। ଆଉ ମୋର୍ ଭିଡିଓ ଫୁଲ୍ ୱାଚ୍ କରୁନ୍। ଆଉ ଯେନ୍ମାନେ ନୂଆ ଅଛନ୍, ପ୍ଲିଜ୍ ସବସ୍କ୍ରାଇବ୍ ଟେ କରିଦଉନ୍। ଆଉ ଯେନ୍ମାନେ ସବୁବେଲେ ଦେଖୁଛନ୍ କିନି, ଲାଇକ୍ ଗୁଟେ କରିଦେବେ ପ୍ଲିଜ୍। ଦେଖୁଛନ୍ ଆଉ ଲାଇକ୍ ନା କରବା। ଆଉ ଆପଣଙ୍କର୍ ଫ୍ୟାମିଲି ଫ୍ରେଣ୍ଡ ମାନଙ୍କର୍ ସାଙ୍ଗେ ଟିକେ ସେୟାର କରିନେବେ। ଆଉ ଦେଖୁନ୍, ଏଇଟା ଏନ୍ତା କରି ମୁଇଁ ଭାଜି ଦଉଛେଁ ମାଖନ୍ ଫୁଲ୍। ମାଖନ୍ ଫୁଲ୍ ଏଥର ବହୁତ୍ ଥର ଆନଲେନ ତାର୍ ବାପା, ବାକି ମୁଇଁ ନାଇଁ ରାନ୍ଧିଥାଇନ। ଆଉ ଯେବେ ମୁଇଁ ମୋର୍ ଘରେ ରାନ୍ଧବାର୍ ନାଇଁ ଥିସି କିନି, ମାନେ କେନ୍କି ଯିବାର୍ ଥିବା, କାଣା କୁଟି କେନ୍କି ଭୁଜି ଖାଇ ଯିବାର୍ ଥିବା କି କାଣା, ହେନ୍ତା ଦିନ୍ ମାନଙ୍କୁ ଆନସନ୍ ବେଲେ ମୁଇଁ ନାଇଁ ରାନ୍ଧି ପାରୁଥାଇ। ନାନୀ ଘରକୁ ଦେଇଦିଏଁ, ନାନୀ ଘରେ ରାନ୍ଧୁଥିଲେ। ବେଲେ ଏଟା ଦିନେ କହେଲି, ଆମେ କେବେ ଏଥର ମାଖନ୍ ଫୁଲ୍ ନୁହେଁ ଖାଉଁ ବୋଲି, ଏଟା ଫିର୍ ଆନିଥିଲେ। ଆଉ ଭାଜିଥିଲି ଦେଖୁନ୍ ଏନ୍ତା। ତାପରେ ଦେଖୁନ୍, ଏଟା ତାର୍ ବାପା ବାଛୁଥିଲେ, ମୁଇଁ ତ ରାନ୍ଧୁଥିଲି, ବେଲେ ସେ ବାଛି ଦଉଥିଲେ। ତାପରେ ମୁଇଁ ଫିର୍ ଗନି ଲାଗ୍ସି, ତାପରେ ବାଛି ବାଛି ରଖୁଥାନ୍ ବେଲେ ମୁଇଁ ତାପରେ ଗନ୍ସି। ଆଉ ତାପରେ ଦେଖୁନ୍, ଏଟା ପିଠଉ ଟିକେ ଅଗଲି ଗଲା କିନି ବେଲେ ସେଥି କରଡି କେ ଦେଇଦେଲି, ଆଉ କରଡି ବି ଟିକେ ଭାଜି ଦେଇଥିଲି।